ଚାଲୋ, ଆଜ୍ ମୁଇଁ ତମକେ ଗୁଟେ ଜିନିଷଟେ ଦେଖଉଛେଁ। ସଭେ ଜାନିଛ କି ଯେ ପତରର ରଙ୍ଗଟା ଶାଗୁଆ ଥିସି ବୋଲିକିରି, ବାକି ମୁଇଁ କହେବି କି ଯେ ପତରର ରଙ୍ଗ ଏକ୍ଚୁଆଲି କଲିଆ ଥିସି କହିକିରି। ଆର୍ ଠାନେ ଏନ୍ତା ହିଁ ମିଟିଂ କରୁଥିଲୁ ବୋଲେ ଗୁଟେ ସାଙ୍ଗଟେ ଆସଲେ ଆଉ କହେଲେ ଯେ ମାଷ୍ଟର ସେ ଛୁଆକେ ପଚାରଲା, ଠିକ୍ ଅଛେ, କି ଯେ କହେଲା ପତରର ରଙ୍ଗ ଏକ୍ଚୁଆଲିରେ କେନ୍ତା ଥିସି କହିକିରି। ବୋଲେ ସେ ଛୁଆ ଏକ୍ଚୁଆଲି କହେଲା କି ଯେ ପତରର ରଙ୍ଗ କଲିଆ ଥିସି କହିକିରି। ଆରେ ସେ ଡେଲି ତାର୍ ଲାଇଫରେ ଦେଖୁଛେ ଯେ ପତରର ରଙ୍ଗଟା କଲିଆ ହେତେଲ୍ ଯାଉଛେ, ତ ସେ ଶାଗୁଆ ଜିନିଷଟା ହିଁ ନି ଦେଖି, ତ ସେ ଲେଖବା ତ ଲେଖବା କାଣା କି କହେବା ତ କହେବା କାଣା? ଏନ୍ତା ଛୁଆ ତ ପରୀକ୍ଷା ଥି ଫେଲ୍ କରିଦେବେ ମାଷ୍ଟର କରା। ସିଆଡ଼େ ନେଇ ଯିବାରେ। ଏଇଟା କାଏଁଟେ? ଏ ଦେଖ, ଦିମାଗ ଖରାପ ଡଷ୍ଟ ଲାଗିଛେ ଏଇଟା। ଏନେ ଗୁଟେ ଛୋଟିଆ ସାଇଡିଂଟେ ଅଛେ, ଜଷ୍ଟ ଏଟା କୁଇଲା ଜିସି ଆଏସି। ଏତେ ଥି ଯଦି ଏତେ ପ୍ରଦୂଷଣ ଫେଲଲା, ଇ ଯେନ୍ ଗଛ୍ ଗୁରା ଦେଖୁଛ, ଏଇଟା ସବୁ କଲିଆ ଏ। ଏଇଟା ସବୁ କଲିଆ ଛୁଟି ଯାଇଛେ। ସକାଲୁ ଓସ୍ ପାଏନ୍ ପଡ଼ିଛେ, ଏତେ କ୍ଲିୟର ଜନା ନି ପଡ଼ବାର୍, ଫିର୍ ବି ତ ଦେଖେଇଛେ। ଏନେ ଦେଖୁଛ, ମୋର୍ ହାତ୍ କଲିଆ ହେଇଗଲା ପତର୍ ଛୁଇଁ ଛୁଇଁ କରି। ଚାର୍ ଫୁଲ୍ ହେଇଛେ ଯେ ଏନେ କାଣା ହେଇପାରବା? ଏଇଟା ଦେଖ, ତାର୍ ପତର୍କେ ଦେଖ, ଏଇଟା କେନ୍ତା ହେଇଛେ, ଏଥି କାଣା ହେବା ଏଇଟା? ଖାଲି ଏଇଟା ଦେଖ, ଦେଖ ଏଇଟା। ଏ ଭରିଛେ ଏନ୍ତା, ଦିମାଗ ଖରାପ ହେ। ଏଇଟା ଦେଖ, ଏ ଗଛ୍ ବି ଭାବୁଥିବା ମତେ ଏଇଟା କାଣା କରିଦେଲେ କହିକିରି। ସେ କାହାରିର୍ କିଛି କ୍ଷତି ନି କରେ, ବାକି ତାର୍ କ୍ଷତି ଆମେ କରୁଛୁଁ। କୋଇଲା ଦେଖ, ଏଇଟା କେତେ ଡଷ୍ଟ ଜମିଛେ। ଏଇଟା ସେ ସାଇଡିଂ ଏ। ଖାଲି ଇନେ କୋଇଲା ଲୋଡ ହେସି। କୋଇଲା ଟିକେ ଲାଗି ଇ ଜାଗା ଥି ଯେନ୍ ମହୁଲ ଗଛ୍ ଥିଲା, ସବୁ କାଟି ଛୁପିକିରି ପୁରା ଅବସ୍ଥା କରିଦେଲେ। ଏଇଟା ପୁରା ହରା ଭରା ଥିଲା। ଏଇଟା, ଏଇ ଯେନ୍ ଦେଖୁଛ ଯେ, ଏ ସାଇଡିଂ ହେଲା ବେଲେ ଇନର୍ ଗଛ୍ ଗୁଚା ଗୁରା ସବୁ କାଟିଦେଲେ। ଇ ଗଛ୍ ଗୁରା ଦେଖ, କୋଇଲାରେ ମରିଗଲା, ଗରମରେ ନି ମରିଯିବା, କାହିଁକି ଏରା ପଡ଼ିଛେ। କେତେ ଗଛ୍ ଥିଲା ଦେଖ, ଏଇଟା ମରୁଭୂମି ପାଲଟିଗଲା। ସାଇଡିଂଟା ସେଆଡ଼େ ଏଇଟା ଲାଗିଛେ, ବାକି କୋଇଲାଟା ଲୋଡ ସେଆଡ଼େ ଆସି, ବାକି ତାର୍ ବାତାବରଣ ଇଏ ଦୂଷିତ ଇଏଟା ପୁରା ଆମର୍ ଲଏକରା ତକ୍ ଫେଲିଛେ। ଏଇରା ଗଛ୍ ଗୁରା ଦେଖ, ସାରା କୋଇଲା ହେଇଯାଇଛେ। ଏନ୍ତା ଥି ଜୀବନ କାଟବାର୍ ଲାଗି ପଡୁଛେ, କାଁ କରବ? କିଛି କହି ବି ନି ହେବାର୍। ଲୋକ୍ ଏଥି ଲାଗି ଲଡ଼ବ କହିଲେ ଲଡ଼ବାର୍ ନି। ଆମର୍ ଦେଶରେ 140 କୋଟି ଲୋକ୍ ଅଛୁଁ, ହେଲା। ବାକି ଯେନ୍ ନେତା ମନ୍ତ୍ରୀ ହେଲା କି ପୁଲିସ ପ୍ରଶାସନ ହେଲା, ଯେତେ ବି ଅଛନ୍, ତାକେ କାଁ ଆମେ ଲଢ଼ି ନି ପାରୁଁ କାଁ କୁହ ତ? 140 କରୋଡ଼ ଅଛୁଁ ରେ ଭାଇ। ଇନେ ନି ନ 140 କରୋଡ଼, ହେଗୁରା ନେତା ମନ୍ତ୍ରୀ, ପୁଲିସ ପ୍ରଶାସନ ହେଲା, ଅଫିସର ମାନେ ଏଗୁରା କେତେ ଲୋକ୍ ହେବେ? ହେଁ? ସେ ଦୁଇ ଚାରି ଜଣକେ ଆମେ ଡରୁଛୁଁ। ଘାଏ ଚେଷ୍ଟା କରୁଁ ଘାଏ ଲଢ଼ବାର୍ ଲାଗି, ଆର୍ ଦେଶକେ ଘାଏ ସୁଧରେଇ ଦଉଁ। ଦେଖବ, ଦେଶ ସୁଧରି ନି ଯିବା ତ।